ତମେ ହେଲେ କାଏଁ ଖାଲି ରହେବ ଗୋ? ପିଲା, ଢୋଲକିଆ। ଆମର ବହୁତ ଆଶା ନେଇକରି ଆସିଛନ୍ ଆମର କାହିଁ, କେନ୍ ଗାଁ କହିଲେ? ଲାଠୁରରୁ। କାଏଁ ଗାଁ ଏଟା ଲେଖିଛନ୍ ତାଙ୍କର ଗାଁ ନାଁ? ସେମେଲ ଗୁଡ଼ିଆ। କେଶ ସାହୁ। ସାହୁ ତ? ଆଜ୍ଞା, କାହିଁ ଦୂରୁ ଆସିଛନ୍ ଆମର। ଇଟା ହଉଛେ ବରଗଡ଼ ଜିଲ୍ଲା, ବରଗଡ଼ ପାଖାପାଖି। ସେମାନେ ହଉଛନ୍ ଲାଠୁର ପାଖାପାଖି। ଗାଡ଼ି ଚଲେଇ ଚଲେଇ ଆସିଛନ୍, ଆଉ ଦୁଇଟା ଚିଠି ଦେଇଛନ୍। ଆଜ୍ଞା ମାନେ ବି ଚିଠି ଦେଇଛନ୍। ବହୁତ ଚିଠି ହେଇଗଲା କି ମୁଇଁ ଚିଠିକେ ରଖିଦେଲି। ଆଉ ଆଜ୍ଞାଙ୍କର ଚିଠି ନାଇଁ ପଢ଼ି ପାରିଲି। ଫିର୍ ଥରେ ସେ ଚିଠି ପଠେଇଛନ୍। ଆମେ କାଣା ଯେ ପିଲାକେ ପଢ଼ି ମଗଉଛୁଁ। ହେଥିରେ ତାହେଲେ ପଢ଼ୁଛେଁ। ହଁ। ଶ୍ରୀ ହରି ଏଇ! ହେନ ତ ହେନ୍ତି ନାଇଁ ଲେଖବାର୍। ଓଏ ଗୋ, ପହଲା ତମେ ଆର ଯେ ଶ୍ରୀ ହରି କଲା, ହେଥିର୍ ଲାଗି ପହଲା ପଢ଼ୁଛେଁ ଯେ ଶ୍ରୀ ହରି ମୁଇଁ କରୁଛେଁ। ଶ୍ରୀ ହରି ଲେଖା ଅଛି। ଆଜ୍ଞା, ଯାହା ଲେଖି ଅଛ ତୁମେ ଆଜ୍ଞା ତାହା ପଢ଼ୁଅଛୁ ଆମେ ଆଜ୍ଞା, ଭୁଲ ଥିଲେ କ୍ଷମା ଦେବ, ରାଇଟ ହେଲେ ପ୍ୟାର କରବ। ହଁ। ଅନ୍ଧାର କେ ଯାଉଛେ ରହ। ଉକିଆ ନେ ଗୋ, ମକେ ଅନ୍ଧାର ନା ଦିଶସି। ଗୋ ମାତା ହଲ ଫାନ୍ଦିଲା ବେଲେ ଭୋଜନ ଆଡ଼ୁ କ୍ରୀଡ଼ା ହୁଏ, କିନ୍ତୁ କ୍ରୀଡ଼ା ହୁଏ? ବେଲେ କିନ୍ଦ୍ରା ସଝାଟା କ୍ରୀଡ଼ା ଗୋ। ବେଲେ ଏନ୍ତା କିନ୍ଦ୍ରା ହୁଏ। ଏନ୍ତା କରିକି କିନ୍ଦ୍ରା। କିନ୍ଦ୍ରା ହୁଏ। କିନ୍ତୁ ହରେ କୃଷ୍ଣ ହରେ ରାମ ନାମ ଧରିଲା ବେଲେ କାହିଁକି ଡେବ୍ରି ଆଡ଼ୁ କିନ୍ଦ୍ରା ହୁଏ? ପୁରାଣ ସ୍ଥାନ ବୁଝାଇବେ। ଆମର ବହୁତ ବଡ଼ ୟୁଟ୍ୟୁବ ଫ୍ରେଣ୍ଡ, ଆମର ଡମସେନା ଆଜ୍ଞା, ସମ୍ମାନ ସହିତ ଖୁସି ହେଇକରି ସମସ୍ତଙ୍କର କଳାରେ 50 ଟଙ୍କା ପ୍ରଦାନ କରିଛନ୍। ତାଙ୍କର ଚଲା ବାଟରେ ବିଶ୍ୱକର୍ମା ସଦା ସର୍ବଦା ମଙ୍ଗଳ କରନ୍ତୁ ଏକବାର। ଏହି ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହଉ ଏକବାର। କାଁ ବୋଇଲୁ? ଗୋମାତା ହଲ ଫାନ୍ଦିଲା ବେଲେ ଭୋଜନିଆ ଆଡ଼ୁ କିନ୍ଦ୍ରା ଯାଏ, କିନ୍ତୁ ହରେ କୃଷ୍ଣ ରାମ ନାମ ଧରିଲା ବେଲେ କାହିଁକି ଡେବ୍ରି ଆଡ଼ୁ କିନ୍ଦ୍ରା ଯାଏ? ଆର୍ ଗୋଟେ ତଲେ ନା ଦେଇଛନ୍। ରାତି 12 ବଜେ ପ୍ରୀତି ସମୟରେ ବହ ମନ କଲା ଶ୍ୱଶୁର ଠାରେ। ରାତି ଶେଷରେ ପ୍ରୀତି, ହଁ, ରାତି 12 ରାତି ଅଧରେ ହେଇଥିବା ଗୋ। 12 ବଜେ ଲେଖା ହେଇଛେ ଗୋ। ହେଟା ତ ଅଧା ରାତି ନାଇଁ ହେଲା କେ 12 ବଜେ। ରାତି ଅଧରେ ପ୍ରୀତି ଶେଷରେ ବହ ମନ କଲା ଶ୍ୱଶୁର ଠାରେ, କିନ୍ତୁ ପୁରାଣରେ ବହ ମନ କଲା ଶ୍ୱଶୁର ଠାରେ। ପିଟି ମୁଇଁ କହୁଛେ, କାଁ ଲେଖିଛନ୍? ତ ଇ କଥା ତ ମୁଇଁ ପହଲା ପ୍ରଶ୍ନଟା ମୁଇଁ ଟିକେ ନାଇଁ ଜାନଲି। ଇ କେନ୍ତା ଇ କିନ୍ଦ୍ରା କୁନ୍ଦ୍ରିରଟା ମୁଇଁ ହଲ ଧରା କଥା, ହେଟା ମୁଇଁ କେନ୍ତି ଜାନବି କହ? ଆରୁ ବୋଇଲେ ଗୋଟେ କଥା ହେସି ଗୋ। ହଁ। ଆମର୍ ଓଡ଼ିଶା ସାଇଡ୍ କେ ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ ହରେ, ଆଗେ କୃଷ୍ଣ ଲଗା ଯାଉଛେ। ଲଗା ଯାଏସି। ଛତିଶଗଡ଼ ପଲେଇ ଯିବୁ, ହରେ ରାମ। ଆମେ ନିଜେ ଦେଖିଛୁ ଦୁଇ ଆଖିରେ। ଆଗେ ସେ ଆଡ଼କେ ଯିମା ବେଲେ ହରେ ରାମରୁ ଷ୍ଟାର୍ଟିଂ କରସନ୍ ନାମ ଯଜ୍ଞ। ଆରୁ ସେମାନେ ଯେନ୍ତା ଡେବ୍ରି ଆଡୁ ଆମେ କିନ୍ଦ୍ରାସୁଁ, ସେମାନେ ଉଲ୍ଟିଆ କିନ୍ଦ୍ରାସନ୍। ଉଲ୍ଟିଆ କିନ୍ଦ୍ରାସନ୍। ହଁ। ଯେନ୍ତା ଆମେ ମୁସଲିମ ମାନେ ଏନ୍ତା କରି ହାତ ଟେକି କରି ଜୁହାର କରସନ୍, ହଁ। ଆମେ ଯେନ୍ତା ଏନ୍ତି କରସୁଁ। ତ ସେନ୍ତା ବାରି କଥା। ଛତିଶଗଡ଼ ଏରିଆକେ ଯିବେ ବେଲେ ହରେ ରାମରୁ ଷ୍ଟାର୍ଟ କରବେ, ଆମର ଏରିଆକେ ଆସବେ ବେଲେ ହରେ କୃଷ୍ଣରୁ ଷ୍ଟାର୍ଟ କରବେ। ହଁ, ହଁ। ତ ଇମାନଙ୍କର ବିଷୟ କାଣା ହେତେ ତ ମୁଇଁ ନାଇଁ ଜାଣେ। ତ ଆଜ୍ଞାଙ୍କର 2 ନମ୍ବର ପ୍ରଶ୍ନ ମୁଇଁ ବୁଝେଇ କରି କହମି। ରାତି ଅଧରେ, ରାତି 12 ବଜେ ପିରତି ସମୟରେ ବହ ମନ କଲା ଶ୍ୱଶୁର ଠାରେ। କେନ୍ ବହ ଶ୍ୱଶୁରକେ ମନ କରିଥିଲା? ବୁଝେଇ କରି କହମା। ନାନୀଲା। ଏ ଶ୍ରୀ ନାନୀ। ହଁ। ଶୁଣ ଶୁଣ ସୁଜ୍ଞା ଜନ ଦେଇଣ ମନ। ଇରେ! ଦ୍ୱାପର ଯୁଗର କଥା କର ଶ୍ରବଣ। ଶୁଣ ଶୁଣ ସୁଜ୍ଞା ଜନ ଦେଇଣ ମନ, ଆହା ଦେଇଣ ମନ, ଓ, ଦ୍ୱାପର ଯୁଗର କଥା କର ଶ୍ରବଣ, ଦ୍ୱାପର ଯୁଗର କଥା କର ଶ୍ରବଣ। କୁନ୍ତୀ ଦେବୀ ତୁସେ ଶୁଣ। ଦୁର୍ବାସା ଋଷିଙ୍କ କକ୍ଷେ ଯାଇଲେ କୋଣ। ଦ୍ୱାପର ଯୁଗରେ ଦେଖ ସେ କୁନ୍ତୀ ଜାଣ। ହଁ, ହଁ। ଦୁର୍ବାସା ସେବା କରିଲେ ନୀତି ସେ ପୁଣ। ହଁ। ଏତୁ ଅନ୍ତେ ଯାହା ହେଲା ଶୁଣ ସୁଜନ, ଆହା ଶୁଣ ସୁଜନ। ମହାଭାରତର କଥା କର ଶ୍ରବଣ, ମହାଭାରତର କଥା କର ଶ୍ରବଣ। ପଞ୍ଚ ପାଣ୍ଡବଙ୍କର ମା ହଉଛନ୍ କୁନ୍ତୀ ଦେବୀ। କୁନ୍ତୀ ଦେବୀ। ତ କୁନ୍ତୀ ଦେବୀ ଯେତେବେଳେ ଛୁଆ ଥିଲେ, ହଁ। 8 ବର୍ଷ ହଉଥିଲା ସେ ସମୟରେ ତାଙ୍କୁ। 8 ବର୍ଷ ଛୁଆ କେଡ଼େ ଥିବେ? ଛୋଟ। ଛୁଆ ଥିବେ। ତ ଛୁଆ ଥିଲା ସମୟରେ ତାଙ୍କର ଆଶ୍ରମରେ ଦୁର୍ବାସା ଋଷିଙ୍କର, ହଁ, ନୀତି ସେବା କରୁଥିଲେ। ହଏ, ହଏ। ଦୁର୍ବାସା ଋଷିଙ୍କର ସେବା କରୁଥିଲେ। ତ ଆମେ ଯଦି କାହାର କାମଟେ ଇହାଦେ ଯଦି ଛୁଆ ଗୁଟେକେ ଯଦି ଦୁକାନ ପଠାମା ବେଲେ କିଛି ନା କିଛି ତୁଇ ଖାଇବୁ, 5 ଟଙ୍କା ଘିନି ଖାଇବୁ ବୋଲି କହେସୁ କି ନି? ହଁ, ହଁ। ତ କୁନ୍ତୀ ଦେବୀକୁ ଠିକ ସେନ୍ତା ଆଶା ଥିଲା ଦୁର୍ବାସା ଋଷିଙ୍କ ଠାରୁ। ହଏ ଗୋ। ମୁଇଁ ତ ଦୁର୍ବାସା ଋଷିଙ୍କର ସେବା କରୁଛେଁ। ହଁ। ଦୁର୍ବାସା ଋଷି ମତେ କିଛି ନା କିଛି ଦେବେ ବୋଇଲେ। ହଏ ଗୋ। ତ ଦୁର୍ବାସାଙ୍କର ଯେତେବେଳେ କାମ ତାଙ୍କର ସରିଗଲା, ତାଙ୍କର ଧ୍ୟାନ ସରିଗଲା, ସେଇ ଆଶ୍ରମକେ ଛାଡ଼ି କରି ଯେତେବେଳେ ଯିବାର ସମୟରେ ଦୁର୍ବାସା ଋଷି କୁନ୍ତୀ ଦେବୀକୁ ଗୋଟେ ମାଳା ଦେଇଥିଲେ। ମାଳା ଦେଇଥିଲେ। ହଁ, ସେ ମାଳା ଦେଲା ସମୟରେ କହିଥିଲେ କୁନ୍ତୀ ଦେବୀକୁ, କାଣା? ଇ ମାଳା ଜପ କରବୁ, ହଁ। ଆଉ ଯେନ୍ ଦେବତାକେ ଡାକବୁ, ହଁ। ସେ ଆସିକରି ତୋର ସଙ୍ଗେ ରମଣ କରବା। କରବା ଗୋ। ଯଦି ତୋର ସଙ୍ଗେ ରମଣ ନେଇ କରବା ବୋଇଲେ ସେ ସାରା ଜୀବନ ପର୍ଯ୍ୟନ୍ତ ନପୁଂସକ ହେଇଯିବା। ହଁ, ହଁ। ତ କୁନ୍ତୀ ଦେବୀ ଆଶ୍ଚର୍ଯ୍ୟ ହେଇଗଲେ, ଇଟା କାଣା ସତ୍ୟ କଥା ହେଇଥିବା ବୋଇଲେ। ଦିନେ ମାଳା ଜପି ଜପି କରି ସୂର୍ଯ୍ୟ ଦେବତାଙ୍କୁ ଡାକିଥିଲେ। ଆଉ ସୂର୍ଯ୍ୟ ଦେବତା ଆସିକରି ଯେତେବେଳେ କୁନ୍ତୀଙ୍କୁ କହିଲେ, ହଁ, ଯେ ମୁଇଁ ତୋର ସଙ୍ଗେ ରମଣ କରିବି, ତ କୁନ୍ତୀ ଦେବୀ କାଏଁ ବୋଇଲେ ଜାଣିଛ? କାଣା କହିଲେ? ମୁଇଁ ତ ଛୁଆ ଲୋକଟେ, ମୋର୍ ସଙ୍ଗେ ତମେ ରମଣ କରବ ବୋଇଲେ ଇଟା ଅସମ୍ଭବ କଥା। ହଁ, ହଁ। ତ ସୂର୍ଯ୍ୟ ଦେବତା କୁନ୍ତୀ ଦେବୀଙ୍କୁ କହିଲେ, ଯଦି ମୁଇଁ ରମଣ ତୋର ସଙ୍ଗେ ନାଇଁ କରବି ବୋଇଲେ ମୁଇଁ ସାରା ଜୀବନ ପର୍ଯ୍ୟନ୍ତ ନପୁଂସକ ହେଇଯିବି। ହଁ, ହଁ। ଦୁର୍ବାସା ଋଷିଙ୍କର ଇଟା ଅଭିଶାପ୍ୟ। ତେଣୁ କରିକି ମୁଇଁ ଯେନ୍ତା କରିବି ମୋର୍ ବ୍ରହ୍ମ ତତେ ଦାନ କରିବି। ତ କୁନ୍ତୀ ଦେବୀ କହିଲେ, ମତେ ଯଦି ତମେ ବ୍ରହ୍ମ ଦାନ କରବ ବୋଇଲେ ମୋର୍ କାନରେ ତମର ସବୁ ବ୍ରହ୍ମକେ ଡାଲି ଦିଅ ବୋଇଲେ। ହଁ, ହଁ। ତ ସୂର୍ଯ୍ୟ ଦେବତା ଯେତେବେଳେ କୁନ୍ତୀଙ୍କର କର୍ଣ୍ଣରେ ବ୍ରହ୍ମକେ ଡାଲି ଦେଇଛନ୍, କୁନ୍ତୀଙ୍କର ଅରସରୁ କର୍ଣ୍ଣ ଜନ୍ମ ହେଇଥିଲେ। ହେଲେ ଗୋ। କାନରୁ କର୍ଣ୍ଣ ଜନ୍ମ ହେଇଥିଲେ। ହଁ, ହଁ। ତ ଏ ଶୁନୁ ନାନୀ। ହଁ। ତ ପଞ୍ଚ ପାଣ୍ଡବ ଯେତେବେଳେ ଜନ୍ମ ହେଇଛନ୍, ଇ ପାଞ୍ଚଟା ପିଲା ଗୁଟେ ବାପାର ପିଲା ନୁହେଁସେ। ହଏ। ଭୀମ ହଉଛନ୍ ପବନଙ୍କର ପୁଅ। ସୂର୍ଯ୍ୟଙ୍କର ପୁଅ ଧର୍ମ ଯୁଧିଷ୍ଠିର, ଇନ୍ଦ୍ରଙ୍କର ପୁଅ ହଉଛେ ଅର୍ଜୁନ, ନକୁଳ ହେତାର ପୁଅ। ଏନ୍ତା କରି ପାଞ୍ଚଟା ବାପାର ପୁଅ ହଉଛନ୍ ପାଞ୍ଚ ଜଣ। ହଁ, ହଁ। ତ ଭୀମଙ୍କର ବାପା ହଉଛନ୍ ପବନ। ହଏ ଗୋ। ତ ଦିନେକର ଘଟଣା କାଣା ହେଲା? କାଣା ହେଲା? ଖରା ମାସର କଥା। ହଁ। ଖରା ମାସେ ଯଦି ଗରମ ଭାତକେ ଆମେ ଖାଇଦେମା ବେଲେ କେନ୍ତା ହେବା? ପୁରା ଝାଲମୁଡ଼ ଘେସରି ଯାଏସି। ଘେସରି ଯିବା। ହଁ। ତ ଦିନେ ଦ୍ରୌପଦୀ କାଣା କଲେ? କାଣା କଲେ? ଖରା ମାସର କଥା। ହଁ। ଏନ୍ତା ଖାଦ୍ୟ ଯେତେବେଲେ ଗରମ ଭାତଟା ଖାଇ ଦେଇଛନ୍, ହଁ, ହଁ। ଝାଲମୁଡ଼ଟା ତାଙ୍କର ଦେହ ସାରା ପାଣି ଅଂଶଟା ବାହାରି ଗଲା। ବାହାରି ଯାଉଛି। ତ ସେଇ ସମୟରେ ଦ୍ରୌପଦୀ ନିଜେ ଚିନ୍ତା କଲେ, ହଁ। ଇ ସମୟରେ ଯଦି ପବନ ଦେବତା ଯଦି ମୋର୍ ଦେହରେ ଟିକେ ବାଜତେ ବୋଇଲେ ମତେ କେତେ ଆନନ୍ଦ ଲାଗତା, ଏଇ ଝାଲିଆ ଅଂଶଟା, ପାଣିଆ ଅଂଶଟା ସବୁ ଶୁଖତା କି ନି? ହଁ, ହଁ। ତ ପବନକେ ଦ୍ରୌପଦୀ କାଏଁ ବୋଲି କରି ମାନ୍ୟ କରବେ? କାଏଁ ବୋଲି? ଶ୍ୱଶୁର ବୋଲି କରି ମାନ୍ୟ କରବେ। ଭୀମଙ୍କର ବାପା ହଉଛନ୍ ପବନ କି ନି? ହଁ, ହଁ। ରାତି ଅଧରେ ପିରତି ଶେଷରେ। ହଏ ଗୋ। ବୋଇଲେ 12 ବଜା ରାତି ଭାତ ଖାଇକରି ଦ୍ରୌପଦୀଙ୍କୁ ଝାଲଟା ବାହାରି ଗଲା। ହଁ, ହଁ। ତ ତେଣୁ କରି ପବନ ଦେବତାକେ ସ୍ମରଣ କରିଥିଲେ। କରିଥିଲେ। ବୋଇଲେ ହେଟା ପିରତି କରିବା ପାଇଁ ସ୍ମରଣ ମନ ନେଇ କରିଥିଲେ। ହଁ। ତାଙ୍କର ଝାଲକେ ଶୁଖାବା ଲାଗି ପବନ ଦେବତାକେ ସ୍ମରଣା କରିଥିଲେ। ହଁ, ହଁ। ରାତି ଅଧରେ ପିରତି ଶେଷରେ ବହ ମନ କଲା ଶ୍ୱଶୁର ଠାରେ। ବୋଇଲେ ଦ୍ରୌପଦୀ ଦେବୀ ପବନ ଦେବତାକେ ସ୍ମରଣା କରିଥିଲେ। କରିଥିଲେ ଗୋ। ଆଗୋ ଏହିପରି ଜାଣ ଆଜ୍ଞା ପୁରାଣ ବିଧାନ। ଭୁଲ ଥିଲେ କ୍ଷମା କର ହେ ସଭାଜନ। ଏହିପରି ଜାଣ ପୁରାଣ ବିଧାନ, ପୁରାଣ ବିଧାନ। ଭୁଲ ଥିଲେ କ୍ଷମା କର ହେ ସଭାଜନ। ଭୁଲ ଥିଲେ କ୍ଷମା କର ହେ ସଭାଜନ। ଇଟା ସେ କେନ୍ତା ହଉଛେ ଗୋ? ଇଟା କେନ୍ତା ଲାଗୁଛେ? ହେ, ଇଟା କେନ୍ତା ଲାଗୁଛେ? କିଛି ପୁରା ପୁଛି ହିଅ ଆଗ। ହଁ, ଠିକ୍ ଅଛେ। ନନି ଲୋ, ଇ ସୁରନି ଆଗୋ ଇ କରଞ୍ଜ ପତର କଲା। ଇ ମା କରଞ୍ଜ ପତର କଲା। ଆର୍ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା ଗୋ। ଏବେ ଆସିବେ ଶ୍ରୀକୃଷ୍ଣ ଲୀଳା ସଜନୀ ଲୋ। ଆଗୋ ଚଇତେ ଫୁଟିଲା ମଲି, ଚଇତେ ଫୁଟିଲା ମଲି। ରାଧା ବାଇରି ଆମେ ଯାଉଛୁଁ ଚଲି, ଯାଉଛୁଁ ଚଲି ଗୋ। ମାଗୋ ବାରେ ଦିଅ ହୁଲହୁଲି ମା ମାନେ ଗୋ। ଇହାଦେ ଆମେ ଘରକେ ଯିମା। ଘରକେ ଯିବାର ଆଗରୁ ସମସ୍ତଙ୍କର ଭାଇ ଭଉଣୀ କହ କାହାଣୀ ସମସ୍ତଙ୍କର ଲାଗି ଆମେ ସମ୍ବଲପୁରୀ ଗୀତ ଗୋଟେ ଗାଇକରି ଯିମା। କେନ୍ଟା ଗାଇମା କହ? ମହରା ଗା। ଖାଲି ମହରା ଖାଇବାଟା ବେଲେ ଆଗ। ଆରେ ଇ ମହରା ରେ। ବୋଲ ପ୍ରଧାନ ଜୀ। ଖାଇଦେମି ହେତେ ଜାନୁଥିବୁ। କିଏ? ମହରା ନାଇଁ ଖାଇବ। କାଣା? ମହରା ଖାଇଲେ ହସ୍ପିଟାଲକେ ନେସତ୍, ଫେର୍ ପାଇପ୍ ପୁପା ଲଗେଇ କରି ସବକେ ଘିଚି ଯାସତ୍, ମାନେ ନି ମର। ଯଦି ହେନ୍ତି ମରବାର ଅଛେ ବେଲେ ତମେ ଏକର ଗମ ଝାରମରା ମାରି ଦିଅ ଯେ। କପା ଅସ ପିଇଦେଲେ ତ ପୁରା ଖରଖରା। ନାଇଁ, ମୁଇଁ ମରବାର କଥା କହୁଛେ। ହଏ। ଗାନା ଯେନ୍ଟା ବନିଛେ, ସେଟା ଯେନ୍ଟା ଟ୍ରେଣ୍ଡିଂ ନେ ଚାଲୁଛେ, ଯେନ୍ଟା ଭାଇରାଲ ହଉଛେ। ଗୀତ ଗାଉଛ କେଁ? ଆର୍ ନାଇଁ, ମୁଇଁ ଖାଇଦେମି। ଏଡେ ବଡ଼ ରାଧାଟେ ମୁଇଁ ମହରା ଖାଇଲେ ଗାନ, ଇ ସାରା ପୃଥିବୀର ଲୋକ କେନ୍ତା କରବେ? ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ଆର୍ ଜନ୍ମରେ ତୁମେ ପିଲା ହେଇକରି ଜନ୍ମ ହେବ। ହଁ, ଆଉ ମୁଁ ତୁମକୁ ଭଲ ପାଇବି। ଏ, ମୁଇଁ ତୋର ଅଜା ହେମି ଆର୍ ଜନ୍ମ। ଏ ଅଜା। ନାତୁଣୀ। କେମିତି ଅଛ ବୁଢ଼ା? ମୁଁ ପୁରା ବାପା ହେବାକୁ ଯାଉଛି। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ନା, ନା, ଛାଡ଼ି ପାରିବିନି ତୁମ ହାତ ମ। ଆରେ ଇ ମହରା ରେ ବାବା। ଖାଇଦେମି ହେତ୍କେ ଜାନୁଥିବ। କଣ ଏଇଟା ସତ କଥା? गई गुलशन गई, गई होठों की लाली। क्या बात रे मेरिया। गुल गई गुलशन गई, गई होठों की लाली। ବାବା ରେ କୁବି। ଘେନି ଆସ ତାକୁ ରାଜ ଦରବାରେ। आजा मेरे गाड़ी में बैठ जा, तुझे बीड़ी घाट छुटाऊंगा, बनाऊंगा मेरा घरवाली। ଆମକେ ଦୁଇ ଲୋକକେ ସାଜବା ଗୋ। ସିକଲିମ ପେସେଣ୍ଟ ଲେଖେ ଦିଶୁଛି ନା। ଆରେ ଇ ମହରା ରେ ଖାଇଦେମି ହେତ୍କେ ଜାନୁଥିବ। ଭଲ୍ ଯଦି ପାଉଛୁ ବୋଇଲେ ଭଲ୍ ପାଉଥିବୁ ରେ। ମୋର୍ କସମ ଖାଇଛୁ ବୋଇଲେ ଧୋକା ନାଇଁ ଦେବୁ ରେ। ଆରେ ମହରା, ମହରା ରେ, ଖାଇଦେମି ହେତ୍କେ ଜାନୁଥିବୁ। ଏ ମହରା, ଖାଇଦେମି ହେତ୍କେ ଜାନୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ଏ ମୋର୍ ଧଡ଼କନ୍ ଥି ଜୀବନ ଥି ଅଛୁ ରେ ରହିଥିବୁ। ଆରେ ମହରା, ମହରା, ଖାଇଦେମି ହେତ୍କେ ଜାନୁ। ଦେବ। ଏ ଶନି, ଆରେ ମୋହରା ଖାଇଦେବି ହେତକେ ଜାନୁଥିବ।